ତତେ ମନା କଲି ଏକା ସାରି ଚାଉମିନ, ମଞ୍ଚୁରିଆନ, ଚିକେନ ପକୋଡ଼ା ନାଇଁ ଖା ବୋଲି। ମୋର୍ କଥା ତ ଶୁନଲୁ ନାଇଁ, ଇହାଦେ ପେଟ୍ ଚେଉଁଛେ ବୋଲେ କେନ୍ତା ହେବା ଭାୟା? ଇହାଦେ ଦେଖା ଯା, ପେଟ୍‌କେ ଜାଁଖି କରି ଆଁଠି ଆଁଠି ହଗବୁ। ଭଲ୍ ହେଇଯିବ ଇଟାକେ, ଇ ଶଳାକେ କେତେ ମନା କରୁଛେଁ ମୁଇଁ। ମୋର୍ କଥାକେ ଶୁନଲେ ତ। କଥାରେ ପରେ ଅଛେ ବୋ, ଦବକେ ଦବକେ ପଶେ ପଶେ ସୁଖର ଜୀବନ, ଅତି ଲୋଭ ମୃତ୍ୟୁର କାରଣ। ଦେଖୁନ୍ ଧାନ ଭିତରେ ହଗି ହଗି ନିହାଲ ଛାଡ଼ିଯିବା। ହଏ ଗୋ, ଚୁଲ୍ହିରେ ଧଲା ବାଇଗନଟେ ପୁଡ଼େଇଥିଲି, କେନ ବାଘଧରା କାଢ଼ି କରି ଖାଇଦେଲ। ଭାତ ମୁଠେ ଖାଇକରି ଚନା ଶାଗ ଦୁଇ କେରା ତୁଲି ଯିମି ଭାବିଥିଲି, ବାଘଧରେ କାଢ଼ି କରି ଖାଇଦେଇଛ ନାଇଁ କାଁ? ଚନା ଶାଗ ବଲେ ହେଥି ତ ପାତଲ ଘଣ୍ଟାଟେ ମିଶେଇ କରି ଘୁଣ୍ଟଲେଇ ଦେଲେ ବନେ ମଜା ଲାଗ୍ସି। ହାୟ ରେ, ଫେନ୍ ଝାଡ଼ା ଲାଗଲାନ ରେ ବୁଠି, ପାନ୍ ଗଡୁଟେ ଧରିକରି ଭଟାକେ ତୋର ବହୁତ ଶାଗ ତୁଲି ଯିବା। ମୋର୍ ଗେନ୍ଧା ନି ଯାବୋ, ସେ ନାଇଁ ହେଲାଟା ମାନେ ଖାଇବା, ମତେ ଘାଣ୍ଟି ଚିଟକି କରି ମାରବା। କାଣା କାଣା ଇ ବାଘଧରା ଖାଉଛେ ଗୋ ବୁଠି, ଡଲେ ଲେଖେନ୍ ହଗୁଛେ ଯେ। ହରେ, ମାଝି ବେଲୁଆ ତ ଘରେ ଘରେ ଶୁଚୁ, ସକାଲର ଖିଆ ବେଲାକେ ଦଉଚୁ। ବାଧ୍ୟ ହେଇକରି ଆଡ଼େ ସିଆଡ଼େ ଖାଇବାକେ ପଡୁଛେ ଆର୍। ଡଲେ ଲେଖେନ୍ ହଗୁଛେ ବଲେ ହେବା? ହଗେଇ ହେଲା ବଲେ କେନ୍ତା ଲାଗ୍ସି କି? ନାଇଁ କହନ ରେ ଭାଇ, ଫାଷ୍ଟ ଫୁଡ ଖିଆ ଝାଡ଼ା ବଲେ ଆଁଠି ଆଁଠି ହଗବୁ ହେଲେ ଝାଡ଼ା ଟିକେ ନାଇଁ ଆସେ। ଖାଲି ଗୁଟା ଗୁଟା ପାଡ଼ ବାହାରିବା। ଇ ବୁଆ, ଝାଡ଼ା ନାଇଁ ଆସେ ବଲେ ପାଡ଼ ପାଡ଼ିକିରି କେନେ ହାଏ ଲାଗ୍ବା ବୋ? ହେ ବୁଆ ଗୋ, ଭଲେ ଝାଡ଼ା ନାଇଁ ଆସେ। ଆର୍ ଯଦି ଝାଡ଼ା ଲାଗଲା ବଲେ କିନି କେନ୍ତା ଜଲାସି ଜାନିଛୁ ତ? ଫେର୍ ଲାଗଲାନ ଭାଇ ଝାଡ଼ା, ମୁଇଁ ଯାଏସି। ହାୟ ରେ ବୁଆ।